ଚାଲୁ ସାଙ୍ଗମାନେ, ଆଜିର ମ୍ୟାରେଜ୍ ପେଣ୍ଟିଂର ଭିଡ଼ିଓ ଗୁଟେ ଦେଖମା, ଯେନ୍ଟା କି ମୁଇଁ ସ୍କେଚ୍ ବନେଇଛେଁ। ଆଉ ଇଟା ଅର୍ଡ଼ର ଥିଲା କୁଣାଖାଇରୁ, ଆଉ ଫାଇନାଲି ଆମେ କୁଣାଖାଇକେ ବି ପହଞ୍ଚି ଗଲୁନ। ଏଟା ତାକର ଗାଁର ପହେଲା ଦୃଶ୍ୟ, ଯେନ୍ଟା କି ଏନ୍ତା ଦେଖାଯାଉଛେ। ତ ଏଠାନେ ବଜାର ବି ବସୁଥିଲା, ଆର୍ ଫାଇନାଲି ଆମେ ଖରାର୍ ଲାଗି ଇନୁ ଆଖୁ ରସ ବିକୁଥିଲେ, ସେଠାନକେ ଯାଇକରି ଆମେ ଆଖୁ ରସ ବି ଟିକେ ଟିକେ ପିଇଦେଲୁ। ଆପଣମାନଙ୍କୁ ମୁଇଁ ରିକ୍ୱେଷ୍ଟ କରୁଛେଁ କି ଇ ଖରା ମାସେ କୌଣସି ଥଣ୍ଡା ନାଇଁ ପିଉନ୍, ପାରୁଛନ୍ ବେଲେ ଲେମ୍ବୁ ପାଏନ୍, ଏନ୍ତା ଆଖୁ ରସ ପିଉନ୍, ଯେନ୍ଟା କି ଦେହକେ କାମ୍ ଦେବା। ଆଉ ଏଠାନେ ଦେଖୁନ୍, ବବାଟେ ପରିଶ୍ରମ କରିକରି ପଇସା କେଡ଼େ ସୁନ୍ଦର ହିସାବରେ ଗନୁଛନ୍। ତ ସାଙ୍ଗମାନେ, ଆମେ ବି ସେ ପ୍ରକାରର, ଆମର୍ ଇଟା ବି କୌଳିକ ବୃତ୍ତି ହେଇଗଲାନ। ପଇସାର୍ ଲାଗି ଆମେ ଇହାଦେ ମ୍ୟାରେଜ୍ ପେଣ୍ଟିଂ ମାନେ ଘର୍ ଘର୍ ଯାଇକିରି କରୁଛୁଁ, ଆପଣମାନେ ବି ଆମକୁ ଅର୍ଡ଼ର କରି ପାରବେ। ଆଉ ଫାଇନାଲି ଆମେ ସେ ଗାଁକେ ପହଞ୍ଚି ଆସ୍ଲୁ, ସେ ଘରକେ ବି ପହଞ୍ଚି ଆସ୍ଲୁ। ଆଉ ଆଜ୍ଞାମାନେ ଆମକୁ ତାକର୍ କାନ୍ଥି ବି ଦେଖେଇଦେଲେ କି ଇ ଜାଗାରେ ପେଣ୍ଟିଂ ହେବା, ଆଉ ଇଠାନେ ହିଁ ମ୍ୟାରେଜ୍ ପେଣ୍ଟିଂ କର୍ମା ବୋଲିକରି। ଆଉ ମୋର୍ ପାର୍ଟନର କମଲ ବି ଦେଖୁନ୍, ଇନୁ ଗଣେଶଟେ ବନାଲେ, ଆଉ ଇଠାନେ ମୁଇଁ ଦୁଇ ଜଣଙ୍କର ସ୍କେଚ୍ ଫ୍ରି ହ୍ୟାଣ୍ଡରେ ଇଠାନେ ବନେଇଦେଲି। ଆଉ ଇଟା ସବୁ ରଙ୍ଗ ମାନେ ଦେଖ ଅଛେ, ଆଉ ତାକର୍ ଗଣେଶ ବି ବହୁତ ବଢ଼ିଆ ହେଇଛେ, ମୁଇଁ ଆପଣମାନଙ୍କୁ ଫେର୍ ଦେଖାମି। ଦେଖୁନ୍, ସେ ଏତେ କାମ କଲା ବେଲକେ ମୁଇଁ ଇଆଡ଼େ ସ୍କେଚ୍ ବି ସାରିଦେଲି। ତାପରେ ଇଠାନେ କାମ ଆମର ଅଧା ଅଧୁରା ହେଇଛେ ଖାଲି। ଦେଖୁନ୍, ଆମକୁ କିଛିଟା ଟିଫିନ୍ କରବାର୍ ଲାଗି ଆଜ୍ଞାମାନେ କହେଲେ, ଆମେ ସେଠାନେ ଇନୁ ଟିଫିନ୍ ବି କରିଦେଲୁ। ଆଉ ଫାଇନାଲି ଲୁକ୍ ପଲେଇ ଆସ୍ଲାନ, ମାନେ କାମର 80% ହେଇଗଲାନ। ଆଉ ଯେତେ ପାରିଛୁଁ ଏଠାନେ କାମକେ ଆମେ ଜଲ୍ଦି କରବାର୍ ଲାଗି ବି ଚେଷ୍ଟା କରିଛୁଁ। ଆଉ ଫାଇନାଲି ଦେଖୁନ୍, ଏନ୍ତା ଲୁକ୍ ଦିଶୁଛେ।